ୟେଲୋରେ ଧଡ଼ି ଦେଖୁନ୍। ବହୁତ ସୁନ୍ଦର ଅଛେ ଦେଖୁନ୍ ଧଡ଼ି। ଆର୍ ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ଆଞ୍ଚଲ। ଇ ବର୍ଷ ସାବିତ୍ରୀର ବେଷ୍ଟ କଲେକ୍ସନ ଦେଖୁନ୍, ଏଇଟା ବହୁତ ହି ଟ୍ରେଣ୍ଡିଂରେ ଅଛେ, ବହୁତ ହି ପସନ୍ଦ କରୁଛନ୍। ଦେଖୁନ୍, ଆପଣମାନେ ଏଇଟା ସବୁ ଜାଗାରେ ଦେଖବାର୍ ଲାଗି ନାଇଁ ପାନ୍, ବହୁତ ହି କ୍ୱାଲିଟି ଖାସ୍ ଲାଗୁଛେ। ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ ବି ଗୋଲାପ ଫୁଲ ଡିଜାଇନ ଆସବା ଦେଖୁନ୍। ଆଉ ବଡି ଦେଖୁନ୍। ଏଇଟା ଏଭରଗ୍ରୀନ ଶାଢ଼ୀ, ଯେବେ ପିନ୍ଧଲେ ବି ନୂଆ ଲାଗୁଛି। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍ ଗୋଲାପ ଫୁଲ ଶାଢ଼ୀ। ତାର ବର୍ଡର ଆସବା ପିଙ୍କ କଲରରେ। ବହୁତ ହି ରେୟାର ଦେଖୁନ୍, ବହୁତ ହି କମ୍ ଆସି କଲେକ୍ସନ। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଏଟାର ପ୍ରାଇସଟା ଆସବା 9000 ଟଙ୍କା। 9000 ଟଙ୍କା। କଲର ବି ଦେଖୁନ୍, ଇଂଲିଶ କଲର ଅଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ବି ଆସିଯିବା ଗୋଲ୍ଡେନ, ଗୋଲ୍ଡେନ। ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଟା ଦେଖୁନ୍ ତାର ପୁରା ଫଟୋଜେନିକ୍ ଶାଢ଼ୀ ମାନେ, ପିନ୍ଧବା ପରେ ବହୁତ ହି ସୁନ୍ଦର ଦିଶେ କଲେକ୍ସନ ମାନେ। ଏଟା ଦେଖୁନ୍ ଆଞ୍ଚଲ, ଏଟା ପୁରା ବଡି କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆପଣମାନେ ନେଇପାରବେ ଇ ଖାସ୍ କଲେକ୍ସନ, ଜଲଦି ଜଲଦି ବୁକିଂ କରୁନ୍। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ ବହୁତ ସାରା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ଆଜିକା ବି ସମ୍ବଲପୁରୀ ଶାଢ଼ୀର ସ୍ପେଶାଲ କଲେକ୍ସନ ଦେଖମା। ସାବିତ୍ରୀ ତ ବେଶୀ ଦିନ ନାନ, 2-3 ଦିନ ଅଛେ। ଆଉ ଆପଣମାନେ ଏଇଟା ତାଙ୍କର ଦୁକାନକେ ଆସିକି ନେଇପାରବେ, ଅନଲାଇନ୍ ବି ଅର୍ଡର କରବେ ବେଲେ ଦେଖୁନ୍, ଇହାନି ତ ସମିଆର ନାନ, ଯେନ୍ଟା ଆପଣମାନେ ଆସିକି ନେବାର୍ ଲାଗି ଚାହୁଁଛନ୍ ବେଷ୍ଟ ରହେବା। ଆଉ ଯେନ୍ମାନେ ଅନଲାଇନ୍ ଅର୍ଡର କରବେ ବି ବଢ଼ିଆ ସର୍ଭିସ୍ ତ ଦିଆ ହଉଛେ। ତ ଆଜିକା ଯେହେତୁ ସାବିତ୍ରୀ ବ୍ରତ ଆଗକେ ଆସୁଛେ, ପୁରା ସ୍ପେଶାଲରୁ ସ୍ପେଶାଲ କଲେକ୍ସନ୍ ଦେଖମା, ଯେନ୍ଟାକି ବଛା ବଛା କଲେକ୍ସନ୍ ଆସିଛେ, ଯେନ୍ଟା ଦେଖିକିରି ଆପଣ ବହୁତ ହି ପସନ୍ଦ କରବେ। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ୍ କରୁନ୍, କାଁ କରି ବୋଇଲେ ଆମର ୟୁଟ୍ୟୁବରେ ବହୁତ ହି ଜଲଦି 100K subscriber ହେବାର୍କେ ଯାଉଛନ୍, ଆଉ ଫେସବୁକ୍ରେ ପେଜ୍କେ ଫଲୋ କରୁନ୍। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ୍। ଫେର୍ ସ୍ୱାଗତ। ସବକୁ ଜୁହାର, ଜୟ ମା ସମଲେଇ। ତ ଆଜିର କଲେକ୍ସନ୍ କାଣା ରହେବା? ଆଜି କଟନ ସ୍ପେଶାଲ ଅଛେ। ତ ସାବିତ୍ରୀ ବ୍ରତ ଲାଗି ଆମେ କଟନ ଶାଢ଼ୀ ବଢ଼ିଆ ବଢ଼ିଆ ଡିଜାଇନର ଦେଖମା। ସମ୍ବଲପୁରୀ କଟନ ଶାଢ଼ୀ। ଆଉ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଦେଖବାର୍ ଲାଗି ପାଇବେ, ବଢ଼ିଆ ରେଟ୍ରେ ବି ଦେଖବାର୍ ଲାଗି ପାଇବେ। ଆଉ ଶାଢ଼ୀର କ୍ୱାଲିଟି ଗ୍ୟାରେଣ୍ଟି ଆପଣ ପୁରା 100% ପାଇବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ। ଆଉ ସବୁ ବେଷ୍ଟ ବେଷ୍ଟ ପ୍ରଡକ୍ଟ ରହେବା। ହଁ। ଯେନ୍ଟା କି ଦେଖିକି ଲୋକ୍ ବହୁତ ହି ପସନ୍ଦ କରବେ। ଆଜିର ଯେହେତୁ ସାବିତ୍ରୀ ବ୍ରତ ଆଗକେ ଅଛେ, ସେ ହିସାବରେ କଲେକ୍ସନ୍ ରହେବା। ତ ଆଡ୍ରେସଟା କାଣା ରହେବା? ଆଡ୍ରେସଟା ହଉଛେ ଆମର ସମ୍ବଲପୁରର ସେଣ୍ଟ ଜୋନ୍ ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା। ହଁ। ରାସ୍ତାର ଅପୋଜିଟ୍ରେ ଆମର ବୋର୍ଡ ଲାଗିଛେ, ଆଉ ଲାଗିକରି ଗଲି ଭିତରେ ହିଁ ଆମର ଘର ଅଛେ। ଆମେ ଆମର ଘରୁ ହିଁ ଆମର ବେପାରଟା କରସୁଁ। ଆଉ ଯେନ୍ ମାନେ ବି ଆମର ଷ୍ଟୋରକେ ଆସି ନା ପାରବା, ସେମାନେ ଅନଲାଇନରେ ଯେନ୍ ଆମର ସ୍କ୍ରିନରେ ଆମର ନମ୍ବର ଦିଆହେଇଛେ, ସେ ନମ୍ବରରେ ବି ଫୋନ୍ କରିକିରି ତାଙ୍କର ଅର୍ଡର ନେଇ ପାରବେ। ତ ଅର୍ଡର ବି ହେବା ଅନଲାଇନ୍, ଅଫଲାଇନ୍। ତ ଆଡ୍ରେସଟା କାଣା ରହେବା କହିଦଉ। ଆଡ୍ରେସଟା ହଉଛେ ସମ୍ବଲପୁରର ସେଣ୍ଟ ଜୋନ୍ ସ୍କୁଲ ସାମ୍ନାରେ ଅଛେ ଆମର। ସାମ୍ନା ଗଲିରେ ହିଁ ଅଛେ। ଆଡ୍ରେସଟା ସେଣ୍ଟ ଜୋନ୍ ସ୍କୁଲ ସାମ୍ନା ଗଲିରେ ଅଛେ। ଯଦି ବି ଆଡ୍ରେସ କନଫ୍ୟୁଜନ ରହେଲା, ଗୁଗଲ ମ୍ୟାପ୍ରେ ବି ସର୍ଚ୍ଚ କରିକି ଆପଣମାନେ ଆସିପାରବେ। ଆସିପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ୍। କେନ୍ଟା ଦେଖମା? ଆଜି ଦେଖୁନ୍, ପହଲା କଲେକ୍ସନ ନୁ ହିଁ ସୁପର ଡୁପର ହିଟ୍ କଲେକ୍ସନ ଦେଖା ହଉଛେ। ମଷ୍ଟର୍ଡ ୟେଲୋ ରେ। ମଷ୍ଟର୍ଡ ୟେଲୋ ରେ ଧଡ଼ି ଦେଖୁନ୍। ବହୁତ ସୁନ୍ଦର ଅଛେ ଦେଖୁନ୍ ଧଡ଼ି। ଆର୍ ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ଆଞ୍ଚଲ। ଇ ବର୍ଷ ସାବିତ୍ରୀର ବେଷ୍ଟ କଲେକ୍ସନ ଦେଖୁନ୍, ଏଇଟା ବହୁତ ହି ଟ୍ରେଣ୍ଡିଂରେ ଅଛେ, ଆଉ ବହୁତ ହି ପସନ୍ଦ କରୁଛନ୍। ଦେଖୁନ୍, ଆପଣମାନେ ଏଇଟା ସବୁ ଜାଗାରେ ଦେଖବାର୍ ଲାଗି ନାଇଁ ପାନ୍, ବହୁତ ହି କ୍ୱାଲିଟି ଖାସ୍ ଲାଗୁଛେ। ଦେଖୁନ୍, ଏଇଟା ହେଲା ତାର ଇତାର ପ୍ରାଇସଟା ହିଡେନ୍ ରହେବା। କେତେଟା ଶାଢ଼ୀର ପ୍ରାଇସ୍ ହିଡେନ୍ ରହେବା, ତାରପରେ ସବୁ ଶାଢ଼ୀର ପ୍ରାଇସ୍ ମେନସନ୍ ରହେବା, ସେଥିଲାଗି ଦେଖୁନ୍। ଇତାର ବି ଧଡ଼ି ଦେଖୁନ୍, ପୁରା ଏକ୍ସକ୍ଲୁସିଭ ରହେବା। ଏକ୍ସକ୍ଲୁସିଭ ୟୁନିକ୍ ରହୁଛେ। ଇତାର ଆଞ୍ଚଲ ବି ଦେଖୁନ୍। ଆଉ ପୁରା ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ୍, ଆପଣମାନେ ନେଇପାରବେ। ତାରପରେ ଇଟା ବି ଗୁଟେ ଦେଖମା, ଡିଜାଇନର କଲେକ୍ସନ୍ ଅଛେ। ବ୍ଲୁ ରେ ମେରୁନ୍ ଧଡ଼ି ଆସବା। ଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଇଟା ଦେଖୁନ୍, ଅଲ୍ ଓଭର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ବ୍ଲୁ ରେ ମେରୁନ୍ ଧଡ଼ି, ଆପଣମାନେ ନେଇପାରବେ ଏଇ କଲେକ୍ସନ୍। ତାରପରେ ଏବେ ଗୁଟେ ଦେଖମା। ଶଙ୍ଖ। ଏଟା ବି ଦେଖୁନ୍, ବ୍ଲାକ୍ ରେ, ହଁ, ଶଙ୍ଖ ଡିଜାଇନ ଅଛେ। ମାଛ ଧଡ଼ି। ମାଛ ଧଡ଼ି ମିଲିଯିବା। ଏଇଟା ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଏଟା ଅଲ୍ ଓଭର ତାର ବଡି। ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନ୍, ଆପଣମାନେ ନେଇପାରବେ ଏ ସୁନ୍ଦର କଲେକ୍ସନ୍। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍, ଏକ୍ସକ୍ଲୁସିଭ ଶାଢ଼ୀ ଦେଖମା। ଏକ୍ସକ୍ଲୁସିଭ। ପୁରା ୟୁନିକ୍ ପ୍ୟାଟର୍ନ ଅଛେ, କଲର ବି ନୂଆ ଅଛେ। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ, ପିରାମିଡ ଡିଜାଇନ। ଏଟା ଆସବା ତାର ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ୍ ଦେଖୁନ୍, ଫ୍ଲାୱାର ପ୍ରିଣ୍ଟରେ, ପୁରା ଛୋଟ ଛୋଟ ପ୍ରିଣ୍ଟରେ ବହୁତ ହି ବଢ଼ିଆ ଅଛେ କଲେକ୍ସନ୍, ଆପଣମାନେ ନେଇପାରବେ କଲେକ୍ସନ୍। ତାରପରେ ଦେଖମା, ବହୁତ ହି ସୁନ୍ଦର କଲେକ୍ସନ୍ ଦେଖୁନ୍, ଏଟା ବି ଗୁଟେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ଟେରାକୋଟାର ମାଛର ଚକ୍ର ଡିଜାଇନ ଅଛେ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ହି ଫିନିସିଂ ଆଉ ବହୁତ ହି ହେଭି କାମ କରାହେଇଛେ। ଏଟା ହେଲା ତାର ଧଡ଼ିଟା ଦେଖୁନ୍, ମାଛ ଧଡ଼ିରେ ଅଛେ, ଆପଣ ନେଇପାରବେ ଏଇ ସୁନ୍ଦର। ଏଟା ଗୋଟେ ଦେଖୁନ୍, ସର୍ଫ କଲରରେ ଅଛେ। ପୁରାପୁରି ଡିଜାଇନ ନୂଆ ହିଁ ଅଛେ। କଲର ଦେଖୁନ୍, ପୁରା ପାଟ ଲେଖା କଲର ଦିଶୁଛେ, ମାଛ ଧଡ଼ି ଅଛେ। ଏଟା ଦେଖୁନ୍, ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ଅଲ୍ ଓଭର ବଡି ଦେଖୁନ୍। ଏଟା ହେଲା ପ୍ରିମିୟମ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆପଣମାନେ ସବୁ ଜାଗାରେ ଏଇ କଲେକ୍ସନ ମାନେ ଦେଖବାର୍ ଲାଗି ନାଇଁ ପାନ୍। ବହୁତ ହି ହେଭି କଲେକ୍ସନ, ପିନ୍ଧଲା ପରେ ଆଉ ବି ସୁନ୍ଦର ଲାଗ୍ବା। ଦେଖୁନ୍, ଏଇ କଲେକ୍ସନ ମାନେ ଆପଣମାନେ ନେଇପାରବେ କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ। ତାରପରେ ଦେଖମା। ଏଟା ଦେଖୁନ୍, ବ୍ଲୁରେ ବ୍ଲାକ୍, ବ୍ଲୁ ବ୍ଲାକ୍ ବହୁତ କମ୍ ଆଏସି। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ତାର ତାର ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ସାଇନିଂ ହଉଛେ। ଦେଖୁନ୍, କୋଣାର୍କ ଚକ୍ର ଆଉ କେତେ ହେଭି କ୍ୱାଲିଟିର କାମ କରାହେଇଛେ। ଦେଖୁନ୍, ଧଡ଼ି ବି ବହୁତ ହି ଫିନିସିଂ ଅଛେ। ତାରପରେ ଏବେ ଦେଖମା ଗୋଟେ ଡିଜାଇନର କଲେକ୍ସନ, ଯେନ୍ଟା କି ଇତାର ପ୍ରାଇସ୍ ଆସବା 12,000 ଟଙ୍କା। 12,000 ଟଙ୍କାରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ମାତ୍ର 12,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। କେତେ ବଢ଼ିଆ ଲାଗୁଛେ କଲେକ୍ସନ, ତାର ପ୍ରାଇସ୍ ବି ମେନସନ୍ ଅଛେ। ପ୍ରାଇସ୍ ଏଟା ବି ଦେଖମା, କେତେ ବଡ଼ ଡିଜାଇନଟେ ଦେଖୁନ୍। ପୁରାପୁରି ଏକ୍ସକ୍ଲୁସିଭ ଡିଜାଇନ ଅଛେ। ଷ୍ଟାର ଧଡ଼ିରେ ଅଛେ। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ତାର ପୁରା ବଡି ଦେଖୁନ୍, ଷ୍ଟାର ଧଡ଼ିରେ ଅଛେ। ଏଥିରେ ବ୍ଲାଉଜ ବି ୱାର୍କ ଆସି। ବ୍ଲାଉଜ ପିସ୍ ଫେର୍ ୱାର୍କ ଆସିବା ଦେଖୁନ୍, ବହୁତ ବଢ଼ିଆ ଅଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଏ ସୁନ୍ଦର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ତାରପରେ ଏବେ ଦେଖମା ଷ୍ଟାର ସପ୍ଟା ଡିଜାଇନ। 11,500 ଟଙ୍କା ଆସବା। 11,500, ଡବଲ ଷ୍ଟାର ସପ୍ଟା। ଏଟା ଏଟା ଦେଖୁନ୍ ଆଞ୍ଚଲ। 11,500। ଦେଖୁନ୍, ମାତ୍ର 11,500 ଦେଖୁନ୍, ଡବଲ ଷ୍ଟାର ସପ୍ଟା ଆପଣମାନେ ନେଇପାରବେ କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ। ଏଟା ଆସବା 10,600 ଟଙ୍କା। 10,600। ଦେଖୁନ୍, ହାର୍ଟ ସପ୍ଟା। ହାର୍ଟ ସପ୍ଟା ଅଛେ। ଏଟା ହଉଛେ ତାର ଆଞ୍ଚଲ। ଏଟା ହଉଛେ ତାର ପୁରା ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଡବଲ ହାର୍ଟ ସପ୍ଟା ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ। ଏଟା ଦେଖୁନ୍, ଟ୍ରିପଲ ସପ୍ଟାରେ ଅଛେ। ଟ୍ରିପଲ ମିଲନ ଡିଜାଇନ, ଟ୍ରିପଲ ସପ୍ଟା ଡିଜାଇନ। ଏଟା ଆସବା 10,300। ଏଟା ଦେଖୁନ୍ ଆଞ୍ଚଲ। 10,300। ଆଉ ବଡିରେ ଦେଖୁନ୍, 10,300 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ଏଇ ସୁନ୍ଦର କଲେକ୍ସନ, ଟ୍ରିପଲ ସପ୍ଟା ଆପଣ ନେଇପାରବେ କଲେକ୍ସନ। ଏଟା ଦେଖୁନ୍, ଆସବା ଷ୍ଟାର ସପ୍ଟାରେ 10,800 ଟଙ୍କା। ଏଟା ଦେଖୁନ୍। ନୂଆ କଲର କମ୍ବିନେସନ ଅଛି। ଆଉ ବଡି ଦେଖୁନ୍। ଦେଖୁନ୍। ପିନ୍ଧଲା ପରେ ଦେଖୁନ୍, କିଛି ଏନ୍ତା ପ୍ରକାର ଲାଗବା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ସପ୍ଟାରେ ଅଛେ। ଟେରାକୋଟାର ପରଭା ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ଏକ ନମ୍ବର ଲାଗୁଛେ କଲେକ୍ସନ। ତାରପରେ ଏଟା ଆସବା 10,700 ଟଙ୍କା। 10,700। ଦେଖୁନ୍, ଏଟା ବି ଦେଖୁନ୍, ଡବଲ ଷ୍ଟାର ସପ୍ଟା ଛଅ ଧଡ଼ିରେ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। 10,700। ଏଟା ଦେଖୁନ୍, ମାତ୍ର 10,700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ଏଟା ଆସବା 8,800 ଟଙ୍କା। ଏଟା ଦେଖୁନ୍, 8,800 ଟଙ୍କା। ଏଟା ହଉଛେ ତାର ଆଞ୍ଚଲ। ଏଟା ହଉଛେ ତାର ବଡିଟା ଦେଖୁନ୍। ବଡିଟା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ସବୁ ଏକ ସେ ବଢ଼କର ଏକ କଲେକ୍ସନ, ସାବିତ୍ରୀ ବ୍ରତ ସ୍ପେଶାଲ ବଛା ବଛା କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆଉ ବେଶୀ ଦିନ ନାଇଁ ନ। ଏଟା ଆସବା 8,200 ଟଙ୍କା। 8,200 ଟଙ୍କା। ଏଟା ବି ଦେଖୁନ୍, ଡବଲ ସପ୍ଟାରେ ଅଛେ। ବ୍ଲାଉଜ ଅଛି। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ଦେଖୁନ୍, ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ ଦେଖୁନ୍। ତାରପରେ ଦେଖମା। ଏଟା ଆସବା 8,700 ଟଙ୍କା। 8,700 ଟଙ୍କାରେ। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଆଉ ପୁରା ବଡିଟା ଦେଖୁନ୍, 8,700 ଟଙ୍କାରେ ଦେଖୁନ୍, ଲହରିଆ ସପ୍ଟାରେ ଅଛେ। ଦେଖୁନ୍, ଡବଲ ବର୍ଡର, ମଷ୍ଟର୍ଡ ୟେଲୋ, କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍। ଆପଣମାନେ ନେଇପାରବେ ସବୁ ଶାଢ଼ୀ, ଲମ୍ବା ଚଉଡ଼ା, କଲର ଫଲର ସବୁ ଗ୍ୟାରେଣ୍ଟି ରହବା, ସବୁ ବେଷ୍ଟ। ଏଟା ଦେଖୁନ୍, ତିନିଟା କଲରରେ ଅଛି। ବହୁତ ସୁନ୍ଦର ସପ୍ଟା ଡିଜାଇନରେ ଅଛି। ତିନିଟା କଲର। ଏଟା ଆସବା 9,300 ଟଙ୍କା। 9,300 ଟଙ୍କାରେ ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଆଉ ଏଟା ଦେଖୁନ୍ ବଡି ଦେଖୁନ୍, 9,300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇ ବଢ଼ିଆ ସୁନ୍ଦର କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ। ଜଲଦି ଜଲଦି ହିଁ ବୁକିଂ କରୁନ୍, ଟାଇମଲି ଯେନ୍ମାନେ ପାଇବାର୍ ଲାଗି ଚାହୁଁଛନ୍। ଏଟା ଆସବା 9,800 ଟଙ୍କା। 9800, ପର୍ପଲ କଲରରେ ଅଛେ, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଆଉ ପୁରା ବଡିଟା ଦେଖୁନ୍। ବଡି। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଗୁଟେ ଦେଖମା, ଗୋଲାପ ଫୁଲ ଡିଜାଇନରେ ଅଛେ। 9700 ଟଙ୍କା। 9700 ଟଙ୍କାରେ ଦେଖୁନ୍, ଗୋଲାପ ଫୁଲ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ଗୋଲାପ ଫୁଲ ଡିଜାଇନ ଆସବା ଦେଖୁନ୍। ଆଉ ବଡି ଦେଖୁନ୍। ଏଟା ଏଭରଗ୍ରୀନ ଶାଢ଼ୀ, ଯେବେ ପିନ୍ଧଲେ ବି ନୂଆ ଲାଗୁଛି। ବହୁତ ହି ସୁନ୍ଦର ଲାଗବା ଦେଖୁନ୍ ଗୋଲାପ ଫୁଲ ଶାଢ଼ୀ। ତାପରେ ଦେଖମା। ଏଟା ଆସବା ଦେଖୁନ୍ ବଡି ସପ୍ଟା। 12,000ରେ। 12,000 ଟଙ୍କାରେ ଦେଖୁନ୍ ବଡି ସପ୍ଟା। ଏଟା ଦେଖୁନ୍ ଆଁଚଲ। ପୁରାପୁରି ନୂଆ କଲରରେ ଅଛି। ବିସ୍କୁଟ କଲରରେ। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇପାରବେ କଲେକ୍ସନ। ଧଡ଼ି କମରେ ଅଛି ଏଟା ବି। ଏଟା ଆସବା 11,000 ଟଙ୍କା। ଷ୍ଟାର ସପ୍ଟାରେ ଅଛି। 11,000 ଟଙ୍କାରେ ଦେଖୁନ୍, ସପ୍ଟାର ଡିଜାଇନ, ଷ୍ଟାର ସପ୍ଟା, ଚକ୍ରର ସପ୍ଟା ଅଛି। କେତେ ଗର୍ଜିୟସ୍। ଏଥିରେ ବ୍ଲାଉଜ ୱାର୍କ ବି ଆସବା। ଏଇଟା ହଉଛି ତାର ଆଁଚଲ। ଆଁଚଲ, ଏଟା ତାର ବ୍ଲାଉଜ ପିସ୍ ୱାର୍କ। ଏଇଟା ଆସବା ତାର ବଡି। ଅଲ୍ ଓଭର ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଯିଏ ବି ଦେଖିବେ ସାଙ୍ଗେ ସାଙ୍ଗେ ପସନ୍ଦ କରିଦେବେ। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାଛର ଡିଜାଇନ ଥାଇକରି। ଆପଣ ଅନଲାଇନ ଏଇଟା ଆସବା 11,500। 11,000। ୱିଦାଉଟ୍ ବ୍ଲାକରେ ଆସବା ଏଇଟା। ଟୋଟାଲି ବ୍ଲାକ୍ ନାଇଁ ଆସେ ଏଥିରେ ସପ୍ଟାରେ। ସାବିତ୍ରୀ ଲାଗି ବେଷ୍ଟ କଲେକ୍ସନ ଏଟା ବି। ଏଇଟା ହଉଛି ତାର ଆଁଚଲ। ଆଁଚଲ। ଆଉ ସପ୍ଟାରେ ଏଟା ବ୍ଲାଉଜ ୱାର୍କ ବି ମିଳିଯିବା। ୱାର୍କ ଅଛି ଦେଖୁନ୍। ଏଟା ବି ବହୁତ ସୁନ୍ଦର ପିସ୍ଟେ ଦେଖୁନ୍। ବହୁତ ହି ସୁନ୍ଦର ପିସ୍ଟେ, ବହୁତ ବଢ଼ିଆ ଲାଗୁଛେ ବି କଲେକ୍ସନଟା। ଆପଣ ଏଟା ମଗେଇ ପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ତାରପରେ ଦେଖମା, ଏଟା ଦେଖୁନ୍ ସିଙ୍ଗଲ। ଏଟା ଆସବା 10,500। 10,500ରେ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ହଉଛି ତାର ବଡିଟା। ଦେଖୁନ୍। 10,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ। ଜଲଦି ଜଲଦି ହିଁ ବୁକିଂ କରୁନ୍, ଯାହାକେ ପସନ୍ଦ ଲାଗୁଛେ। ଏଟା ବି ଆସିଯିବା 10,500ରେ। ଏଟା ବି ଦେଖୁନ୍ 10,500ରେ। ଏଟା ଦେଖୁନ୍ ଆଁଚଲ। ଏଟା ପୁରା ବଡି ଦେଖୁନ୍, 10,500ରେ ଦେଖୁନ୍, ଆପଣ ନେଇପାରବେ କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ସବୁ ଶାଢ଼ୀ ଆଜିର। ଏଟା ଆସବା 12,000 ଟଙ୍କା। ଏଥିରେ ବି ବ୍ଲାଉଜ ୱାର୍କ ଆସବା। 12,000 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସପ୍ଟା। ଏଟା ସବୁ ବଡି ସପ୍ଟା ଦେଖା ହଉଛି। ତାରପରେ ଦେଖମା। ଏଟା ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏଟା ବି ଆସବା 10,500। 10,500ରେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ଦେଖୁନ୍ ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍। ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ଏଟା ଦେଖମା, 45 ଗୁଠି ଅଛି। 9600 ଟଙ୍କା ହେବା। 9600। ଏଟା ପୁରା ପାଟ ବାଗି ଲାଗବା ଆଉ ଇତାର କ୍ୱାଲିଟି ପୁରା ଗ୍ୟାରେଣ୍ଟି ଅଛି। ଏଟା ଦେଖୁନ୍। କପଡ଼ା ବି ବଢ଼ିଆ ଆସବା, ଷ୍ଟାଣ୍ଡାର୍ଡ ବର୍ଡରରେ ବି ମିଲିଯିବା। 9600 ଟଙ୍କା। 9600, 9600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। 45 ଗୁଠି ଡିଜାଇନର ଦେଖୁନ୍, ପିଙ୍କ କଲରରେ ଫେର୍ ଅଛେ। ଏଟା ଆସବା 9000 ଟଙ୍କା ଦେଖୁନ୍। 9000ରେ ଦେଖୁନ୍, ସପ୍ଟାର ଡିଜାଇନ। ଏଟା ମାନେ ବହୁତ ହି ଭାଇରାଲ ଆଉ ଫଟୋଜେନିକ୍ ଶାଢ଼ୀ ମାନେ, ପିନ୍ଧବା ପରେ ବହୁତ ହି ସୁନ୍ଦର ଦିଶେ କଲେକ୍ସନ ମାନେ। ଏଟା ଦେଖୁନ୍ ଆଁଚଲ। ଏଟା ପୁରା ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆପଣମାନେ ନେଇପାରବେ ଇ ଖାସ୍ କଲେକ୍ସନ, ଜଲଦି ଜଲଦି ବୁକିଂ କରୁନ୍। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ ବହୁତ ସାରା ଭେରାଇଟି ସାବିତ୍ରୀ ବ୍ରତ ଲାଗି ଆସିଯାଇଛେ। ଆପଣମାନେ ଆସିକି ଦୁକାନରେ ନେଇପାରବେ କଲେକ୍ସନ। ତାରପରେ ଦେଖମା। ଏଟା ଦେଖୁନ୍, ସାଇଡ୍ ସପ୍ଟା ଅଛି, 9500 ଆସବା। ଟେଢ଼ା ସପ୍ଟା ଦେଖୁନ୍, ସାଇଡ୍ ସପ୍ଟା। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ଆଉ ବଡି ଦେଖୁନ୍, 9500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତାରପରେ ଦେଖମା। ଏଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ବି ଆସବା 9500। ଏଟା ଦେଖୁନ୍ ଆଁଚଲ। ଏଟା ଆସବା ତାର ବଡି। ଏଟା ତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସପ୍ଟାର ଡିଜାଇନ ଅଛେ। ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ତାରପରେ ଦେଖୁନ୍। ଏଟା ଆସବା 8800 ଟଙ୍କା। ଡବଲ ସପ୍ଟାରେ ଅଛେ ଦେଖୁନ୍, 8800, ଷ୍ଟାଣ୍ଡାର୍ଡ ବର୍ଡର। ଏଟା ହଉଛେ ତାର ଆଁଚଲ। ଆଁଚଲ। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। ଆଉ ପୁରା ବଡି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ପୁରା ବଡିରେ ମିଲିଯିବା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଡିଜାଇନର କଲେକ୍ସନ ଅଛେ। 11,500 ଟଙ୍କା ଆସବା। 11,500ରେ ଦେଖୁନ୍, ଡିଜାଇନର କଲେକ୍ସନ। ଆପଣ ନେଇପାରବେ କଲେକ୍ସନ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ଆଁଚଲ। ଏଟା ହଉଛେ ତାର ବଡିଟା ଦେଖୁନ୍। ଆପଣ ନେଇପାରବେ କଲେକ୍ସନ୍। ତାପରେ ଦେଖମା। ଏଟା ବି ଆସବା 11,500। ଧଡ଼ି ଦେଖୁନ୍, ପୁରା ଏକ୍ସକ୍ଲୁସିଭ ଧଡ଼ି ଅଛେ। ଶଙ୍ଖର ଆଞ୍ଚଲ ଅଛେ। ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛି। ୱାର୍କ ଅଛେ, ଦେଖୁନ୍ ଏଟା। ଏଟା ବି ବହୁତ ସୁନ୍ଦର ପ୍ୟାଟର୍ନ, ମେହେନ୍ଦି କଲରରେ ବହୁତ କମ୍ ଆଏସି। ବହୁତ ହି ବଢ଼ିଆ ଲାଗବା ଦେଖୁନ୍, ଇ କଲର, ମେହେନ୍ଦି କଲର ଦେଖୁନ୍, କେତେ ଏଟା ଦେଖମା ଲାଇଟ୍ କଲରରେ। ଏଟା ଆସବା 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ଲାଇଟ୍ କଲର ଦେଖୁନ୍, 9000 ଟଙ୍କାରେ। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ଆପଣ ଦେଖୁନ୍, 9000 ଟଙ୍କାରେ ଦେଖୁନ୍, ଲାଇଟ୍ କଲରରେ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆପଣ ନେଇପାରବେ କଲେକ୍ସନ୍। ତାପରେ ଦେଖମା। ଏଟା ଆସବା 10,600 ଟଙ୍କା। 10,600 ଟଙ୍କାରେ। ଜଙ୍ଗଲି ପ୍ୟାଟର୍ନ। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ତାର ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆନିମାଲ ପ୍ୟାଟର୍ନ, ଜଙ୍ଗଲି ପ୍ୟାଟର୍ନରେ ଅଛେ। ଆପଣ ନେଇପାରବେ କଲେକ୍ସନ୍। ତାପରେ ଦେଖମା। ଏଟା ଆସବା 8800 ଟଙ୍କା। କଲର କମ୍ବିନେସନ୍ ଦେଖୁନ୍, ପୁରା ନୂଆ ଅଛେ। ଏ ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍। ବଡିଟା। 8800 ଟଙ୍କାରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇପାରବେ। ଏଟା ଗୁଟେ ନ୍ୟୁ କଲର କମ୍ବିନେସନ୍ ଅଛେ ଦେଖୁନ୍। ପତର ଡିଜାଇନରେ। ତାର ବର୍ଡର ଆସବା ପିଙ୍କ କଲରରେ। ବହୁତ ହି ରେୟାର ଦେଖୁନ୍, ବହୁତ ହି କମ୍ ଆଏସି କଲେକ୍ସନ୍ ଏଟା। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଇତାର ପ୍ରାଇସଟା ଆସବା 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ପତର ଡିଜାଇନ ଆଉ ପିଙ୍କ ବର୍ଡର ଆଞ୍ଚଲ, କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନ୍। ଏବେ ଦେଖମା ଦେଖୁନ୍, ମେହେନ୍ଦି ହାତୀ ସବାରି ଡିଜାଇନ ଅଛେ। ହାତୀ ସବାରି ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ ଆସବା। ଏଟା ବି ପ୍ରାଇସ୍ ଆସବା 9000 ଟଙ୍କା। ଆଉ ବଡି ଦେଖୁନ୍, 9000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ କଲେକ୍ସନ୍। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ୍, ଆପଣମାନେ ନେଇପାରବେ। ଏଟା ଗୁଟେ ଦେଖୁନ୍, ପକ୍ଷୀରାଜ ଡିଜାଇନରେ ଅଛେ, ମହୁଲ ବେଟା ଟାଇପର ଡିଜାଇନ। ପକ୍ଷୀରାଜ ଡିଜାଇନରେ ଅଛେ। 8000 ଟଙ୍କା ଆସବା। 8000 ଦେଖୁନ୍, ମାତ୍ର 8000 ଟଙ୍କାରେ ପକ୍ଷୀରାଜ ଡିଜାଇନର ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ପକ୍ଷୀରାଜ ଡିଜାଇନରେ ଅଛେ। ଏଟା ତାର ବ୍ଲାଉଜ ପିସ୍। ତାପରେ ଦେଖମା। ଏଟା ଆସବା 7500 ଟଙ୍କା। 7500। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆପଣ ନେଇପାରବେ, ଆନିମାଲ ପ୍ୟାଟର୍ନରେ ଅଛନ୍। ଏଟା ହେଲା ତାର ବ୍ଲାଉଜ ପିସ୍। ତାପରେ ଦେଖମା। ଏଟା ଗୁଟେ ଡିଜାଇନର କଲେକ୍ସନ୍ ଅଛେ ଦେଖୁନ୍। ଏଟା ଆସବା 9000 ଟଙ୍କା, ସୂତା ଧଡ଼ିରେ ଆସବା। ଡବଲ ସାଇନିଂ କଲର ଅଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ତାର ପିସ୍ ୱାର୍କ। Blouse work. ଏଟା ଦେଖୁନ୍ ଅଲ୍ ଓଭର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଅଛେ, ଏଟା ବି ଆପଣମାନେ ନେଇପାରବେ। ସାବିତ୍ରୀ ବ୍ରତ special, best two best collection Sanchi Meher ହ୍ୟାଣ୍ଡଲୁମ୍ରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ୍। ତାରପରେ ଦେଖମା। ଏଟା ବି ଗୁଟେ ଡିଜାଇନର କଲେକ୍ସନ୍, 7500 ଟଙ୍କା। ୱିଥ୍ ବ୍ଲାଉଜ ୱାର୍କ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍ ତାର ବ୍ଲାଉଜ ୱାର୍କ। ଆଉ କଲର ଟିକେ ଦେଖୁନ୍ ଶାଢ଼ୀର। କଲର ବି ନୂଆ ଅଛି। ବହୁତ ହି ବଢ଼ିଆ କଲର ଅଛି ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲରର। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍ ଆସବା 7500 ଟଙ୍କା। ମାତ୍ର 7500ରେ। ଗ୍ରୀନରେ ଅଛି। ମେରୁନ୍ କଲରର ବର୍ଡର। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ମେହେନ୍ଦି କଲରରେ ମେରୁନ୍ ଧଡ଼ି ଆଞ୍ଚଲ। ସୁନ୍ଦର ଦିଶୁଛେ ଶାଢ଼ୀଟା। ତାରପରେ ଏବେ ଦେଖମା, ଖଜରିଆ ବର୍ଡରରେ ଦେଖମା, 9500 ଟଙ୍କା ପଡ଼ବା। 9500 ଦେଖୁନ୍। ଇଂଲିଶ କଲରରେ। କଲର ବି ଦେଖୁନ୍। ଇଂଲିଶ କଲର ଅଛି ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ବି ଆସିଯିବା ଗୋଲ୍ଡେନ ଗୋଲ୍ଡେନ। ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଟା ଦେଖୁନ୍ ତାର ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ, ଆପଣମାନେ ମଗେଇ ପାରବେ। ତାରପରେ ଦେଖମା। ତାରପରେ ଏବେ ଦେଖମା ଗୁଟେ ମାଛ ଡିଜାଇନରେ, ଇତାର ପ୍ରାଇସ୍ ଆସବା 8000 ଟଙ୍କା। 8000 ଟଙ୍କା। ସୂତା ଧଡ଼ିରେ ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ମାଛ ଡିଜାଇନ ସୂତା ଧଡ଼ିରେ ଅଛି। ଆପଣ ମଗେଇ ପାରବେ କଲେକ୍ସନ। ଏଟା ଦେଖମା ଜହ୍ନି ଫୁଲିଆ କଲରରେ। ଏଟା ବି ଗୁଟେ ଡିଜାଇନର କଲେକ୍ସନ, 12,000 ଟଙ୍କା ଆସବା। 12,000 ଟଙ୍କା ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ବ୍ଲାଉଜ। ଆର ତାର ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଜହ୍ନି ଫୁଲିଆ କଲରରେ। ଏନ୍ତା ଏନ୍ତା କଲରର ଶାଢ଼ୀ ପାଟ ମାନେ ଆପଣ ଦେଖିଥିବେ, ଏଟା ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀରେ। ତାରପରେ ଦେଖମା। ଦେଖୁନ୍, 8000 ଟଙ୍କା ପଡ଼ବା। 8000ରେ ଦେଖୁନ୍, 8000 ଟଙ୍କାରେ ଆପଣ ନେଇପାରବେ କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ଦେଖୁନ୍, ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ୍। ଆପଣ ନେଇପାରବେ କଲେକ୍ସନ୍। ତାରପରେ ଦେଖମା। ଏଟା ଆସବା 7500 ଟଙ୍କା। 7500 ଡିଜାଇନ ଅଛି, ହଁ। ସ୍କର୍ଟ ବର୍ଡରରେ ଅଛି। ଏଟା ହଉଛି ତାର ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, କୋଣାର୍କ ଚକ୍ର ଡିଜାଇନରେ ଅଛି। ଦେଖୁନ୍, ଆପଣମାନେ ମଗେଇ ପାରବେ କଲେକ୍ସନ୍। ଏଟା ଦେଖୁନ୍, ଏବେ କମ୍ ଦାମିଆ ଶାଢ଼ୀ ମାନେ ଦେଖାମା। ଏଟା ଆସବା 4300 ଟଙ୍କା। 4300 ଦେଖୁନ୍। 4300 ଟଙ୍କା ଦେଖୁନ୍, ପେପର ବର୍ଡର ଥାନରେ ଏଇ ଟାଇପର କଲେକ୍ସନ୍ ବହୁତ ହି ଚଲସି। ଦେଖୁନ୍, ଏଟା ଆପଣମାନେ ନେଇପାରବେ, କମ୍ ଦାମିକିଆ ଶାଢ଼ୀ ଯେନ୍ମାନଙ୍କୁ ଦରକାର ଥିଲା ସାବିତ୍ରୀ ବ୍ରତ ଲାଗି। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍। ଏଟା ଆସବା 4500। 4500 ଦେଖୁନ୍, 4500 ଟଙ୍କା। ବହୁତ ହି ବଢ଼ିଆ। 4500। ବହୁତ ବଢ଼ିଆ। ରେଡ୍‌ରେ ବ୍ଲୁ କଲର କମ୍ବିନେସନ ଅଛେ, ପୁରା ଗୋଲ୍ଡେନ ସାଇନ୍ ଆସବା। ଏଟା ଆସବା 3800। 3800, 3800 ଟଙ୍କାରେ। ଏତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ୍, ବହୁତ ସୁନ୍ଦର ସୁନ୍ଦର ଲାଗୁଛେ, ଆପଣମାନେ ନେଇପାରବେ କଲେକ୍ସନ୍। ତାରପରେ ଦେଖମା। ଏଟା ଗୁଟେ ଆସବା 4300। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ୍। ତାରପରେ ଦେଖମା। ଏଟା ବି ଗୁଟେ ଥାନ ଶାଢ଼ୀ, ଅଫର ପ୍ରାଇସ୍ ଅଛେ। 3500 ଟଙ୍କା ଆସବା। ମାତ୍ର ଦେଖୁନ୍, 3500 ଟଙ୍କାରେ ଦେଖୁନ୍ ପେପର ବର୍ଡର ଥାନ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା, ଆପଣ ନେଇପାରବେ। 3500। ମାତ୍ର 3500 ଟଙ୍କାରେ ଦେଖୁନ୍, ଜଲଦି ଜଲଦି ହିଁ ବୁକିଂ କରୁନ୍। ତାରପରେ ଦେଖମା। ଏଟା ଆସବା 4000 ଟଙ୍କା। ଓନ୍ଲି 4000 ଦେଖୁନ୍, 4000 ଟଙ୍କାରେ ଜଲଦି ଜଲଦି ବୁକିଂ କରୁନ୍। ଏଟା ଆସବା ଶଙ୍ଖ ପ୍ୟାଟର୍ନରେ ଅଛେ। 4400 ଟଙ୍କା। 4400 ଟଙ୍କାରେ ଆପଣ ନେଇପାରବେ କଲେକ୍ସନ୍। ଏଟା ଆସବା ଦେଖୁନ୍, ସ୍ୱସ୍ତିକ ପ୍ୟାଟର୍ନରେ ଅଛେ, 3400 ଟଙ୍କା। କଲର କମ୍ବିନେସନ ଦେଖୁନ୍। ଦେଖୁନ୍, କଲର ଦେଖୁନ୍, 3400 ଟଙ୍କିଆ ଶାଢ଼ୀରେ ଦେଖୁନ୍ କେତେ ବଢ଼ିଆ କଲର ଅଛେ, ଜହ୍ନିଫୁଲିଆ କଲର ଆଉ ପର୍ପଲ କଲର କମ୍ବିନେସନରେ ଅଛେ, ଆପଣ ନେଇପାରବେ। ଏଟା ବି ଗୁଟେ ଦେଖୁନ୍, ସେଲ୍ଫ କଲରରେ ଅଛେ। ଏଟା ଆସବା 3100 ଟଙ୍କା। 3100 ଟଙ୍କା। ମାତ୍ର 3100 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ତାରପରେ ଦେଖମା। ଏଟା ଆସବା 3500 ଟଙ୍କା। ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଗର୍ଜିୟସ୍ କଲେକ୍ସନ୍। ଆପଣ ମଗେଇ ପାରବେ କଲେକ୍ସନ୍। ତାରପରେ ଦେଖୁନ୍। ଏଟା ଡବଲ ବର୍ଡରରେ ଅଛେ, 3800 ଟଙ୍କା। ଦେଖୁନ୍ କେତେ ସୁନ୍ଦର ଅଛେ, ଦେଖୁନ୍ ଡବଲ ବର୍ଡର। ଜଲଦି ଜଲଦି ହିଁ ବୁକିଂ କରୁନ୍। ତାରପରେ ଦେଖମା। ଏଟା ଆସବା 3300 ଟଙ୍କା। ଦେଖୁନ୍, 3300 ଟଙ୍କାରେ ଆପଣମାନେ ଏଟା ମଗେଇ ପାରବେ, ଏ ସୁନ୍ଦର କଲେକ୍ସନ୍। ତାରପରେ ଦେଖମା। ଏଟା ଆସବା। ଏଟା ବି ସେମ୍ ପ୍ରାଇସ୍ ଆସବା, 3300। ଦେଖୁନ୍, ଏଟା ବି ଦେଖୁନ୍, ମାତ୍ର 3300 ଟଙ୍କା। ତାରପରେ ଦେଖମା ଧଡ଼ି ବାଲା। ହଁ, ଲାଷ୍ଟ କଲେକ୍ସନ୍। 3800 ଟଙ୍କା। ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, 3800 ଟଙ୍କାରେ ଆପଣ ନେଇପାରବେ ସୁନ୍ଦର ସୁନ୍ଦର କଲେକ୍ସନ୍। କଲେକ୍ସନ୍ ଆଉ ବି ବହୁତ ସାରା ଅଛେ, ଲେକିନ୍ ଭିଡ଼ିଓଟା ବହୁତ ହି ଲମ୍ବା ହେଇଯିବା, ସେ ବୋଲି ଦେଖୁନ୍ ଆମେ ଲିମିଟେଡ୍ ଟାଇମ୍‌ରେ ଦେଖେଇଛୁ। ଆଉ ବି ଯାହା ଯାହା କଲେକ୍ସନ୍ ଦରକାର, ଆପଣମାନେ ଆଉ ବି ଦେଖି, ଭେରାଇଟି ଦେଖି ନେଇପାରବେ। ଭିଜିଟ୍ କରୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ୟା ଆପଣମାନେ ଏଇ ଭିତରୁ ବି ଯଦି କେନ୍ସିଟା ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଫଟୋ ପଠାଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ବୋଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରିବା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା।